ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲ୍ରେ ଥିବେ। ପ୍ରିନ୍ସ ବ୍ଲଗ୍ ଚ୍ୟାନେଲ୍କୁ ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ। ଆଜିକା ମୁଇଁ ସବୁ କାମ୍ ବୁତା ସାରି ଦେଇଛେଁ ଘରର୍। ଘରର୍ କାମ୍ ବୁତା କହିଲେ ଖୁରି ଗିନା ମାଞ୍ଜି ମୁଞ୍ଜା ସାରି ଦେଇଛେଁ ଚୁଲ୍ହା ନିଆଁ ଲଗେ। ଆଉ ଚୁଲ୍ହାଟା ଆଇକେ ଲଗା କରାବି, କାଁ କରି ନା ଆମେ ଯିମୁ ବେଲପାହାଡ଼, ଆସ୍ମୁ ବେଲେ ଠିକ୍ ଚୁଲ୍ହା ହେଇସାରିଥିବାନ। ପୁଅ ଯାଇଛନ୍ ବୁଲି, ମତେ କହିଲେ କି ଆଉ ଆମର ଆସ୍ବାର୍କେ ରେଡ଼ି ହେଇଯାଇଥ, ଆଉ ତାପରେ ଯିମା ବୋଲି, ଆମେ ଆସୁଛୁଁ କହିକରି ଯାଇଛନ୍ ବୁଲି। ଚାଲ, ମୁଇଁ ରେଡ଼ି ହେଇଯାଇସି। ଦେଖୁନ୍, ପ୍ରିନ୍ସ ଆସିଗଲା, ତାକର୍ ବାପା ବି ଆସିଗଲେ। ଏଖେନ୍ ଯିମୁ, ଆମେ କହୁଥିଲୁ ନା ବେଲପାହାଡ଼ ଯିମୁ ବୋଲି, ବେଲେ ଏଖେନ୍ ଦାଦା ଡାକି ଆସିଥିଲା କି ତାକର୍ ଆନିଭର୍ସରୀ ପାର୍ଟି କରୁଛନ୍ ତ, ବେଲେ ହିଆଡ଼ୁ ପାର୍ଟି ଆଟେଣ୍ଡ ପହଲା କରମୁ, ତାପରେ ଯିମୁ ବେଲପାହାଡ଼। ପ୍ରିନ୍ସ ତ ତାର୍ ଡ୍ରେସ୍ ପ୍ୟାଣ୍ଟ ପିନ୍ଧି ପକେଇଛେ, ହେଲେ ତାର୍ ଟିକା ମଖେଇ ନି ଦେବା, ତାର୍ ନି ଶୋଇଲେ ନି ମଖେଇ ଦେବା। ବେଲେ ହେନ୍ତେ ନ ଆମେ ପଲାମୁ ଏଖେନ୍। ଚାଲ ଫିନି ଦେଖମା ବର୍ଥଡେ, ଆନିଭର୍ସରୀ କେନ୍ତା ମାନୁଛନ୍। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍, ଏଖେନ୍ ଆମେ ପଲେଇ ଆଇଲୁନ। ଏନକୁ ଲାଇଟ୍ ଫାଇଟ୍ କିଛି ନି ଜଲାନ। ଆଉ ଆମେ ସହଜଟା ଖାଲି ଆମକେ ଡାକିଦେଲେ କି ଆନିଭର୍ସରୀ ଏ ବୋଲିକରି, ଆଉ ତାଙ୍କର ଏଖେନ୍ ତିଆରି ନିହା କରୁନ୍। ଚାଲୁନ୍ ଫେନ୍ ବହୁନିକେ ଯିମା, କାଁ କରୁଛନ୍ ଯେ। ଆମେ ତ ପହଞ୍ଚି ଆସ୍ଲୁନ ଘରକେ। ଆଦେ ବହୁ ରେଡ଼ି ହଉଛନ୍। ହାପି ଆନିଭର୍ସରୀ ବହୁ। Thank you. ଆସ ଗୋ, ତୁମେ ବି, ତୁମରଟା ବି ଆନିଭର୍ସରୀ ମନାମା, ଚିନ୍ତା ନି କର। ଇଟା ମୋର୍ ବଡ଼ ବହୁ, ସେମାନକେ ରେଡ଼ି କରଉଛନ୍। ନୂଆ ବହୁ ନି ଜାନନ୍ ତ ଏତେ, ନୂଆ ନୂଆ, ହେଥିର୍ ଲାଗି ଏମାନକେ ହେଲ୍ପ କରୁଛନ୍ ରେଡ଼ି ହେବାର୍ ଲାଗି। ବେଲେ ଆମେ କହୁଛୁ କାଁ ରେଡ଼ି ହଉଥାଉ, ଆମେ ଯିସୁଁ ଟିକେ ମାର୍କେଟ ଆଡ଼େ ଆଏମୁ। ପ୍ରିନ୍ସର ବାପା ଯେନ୍ତା କହିଲେ, ବଡ଼ ବହୁ କହିଲେ କି ଆଉ ଭଞ୍ଜାକେ ରଖିଦିଅ, ଶୁଇ ପଡ଼ଲା ସେ, ରଖିଦିଅ ଆଉ ତୁମେ ଯ ଆସ୍ବ କହିଲେ, ବେଲେ ହଁ କହିଲୁ। ଆସିକରି ନ ଲାଗିଗଲେ ନିହା କାଟନ୍। କେକ୍ କିଦି ରେଡ଼ି ଅଛେ ବୋ, ଦେଖ ତ ଟିକେ, ଦେଖାଅ ଗୋ ଟିକେ। ଇଟା ବୋହୁ ଘରର୍ କେକ୍, ହାର୍ଟ ବାଲା ଆନିଛନ୍ ରେ, ଲାଇନ୍ ଯୁଗାଡ଼ କରୁଛନ୍। ତାର୍ ଶଲା ସାଙ୍ଗେ କେନ୍ତା କଥା ଲାଗୁଛେ ଯେ, ତାର୍ ବଡ଼ ଶଲା ସାଙ୍ଗେ, ଇ ବୋହୁର ଭାଇ, ଦାଦା। ମୋର୍ ଦାଦା କେତେ ଭଲ୍ ପାଇଛେ ଯେ, ମୋର୍ ବୋହୁର ଆନିଭର୍ସରୀ ଫାର୍ଷ୍ଟଟା ମନଉଛେ ରେ। ଦେଖୁନ୍ ଫ୍ରେଣ୍ଡ, ସବେ ଏଖେନ୍ ଆସିଗଲେନ ଆମର ଘର ଲୋକ୍, କେକ୍ କାଟମା ଏଖେନ୍। ଦେଖୁନ୍, ବୁଲବୁଲ ବି ଆଇଲେନ ଏଖେନ୍। ଦେଖୁନ୍। ଏଖେନ୍ କ୍ୟାଣ୍ଡେଲ୍ ଜଲଉଛେ। ପ୍ରିନ୍ସ ଦେଖୁନ୍ କେନ୍ତା ଦେଖୁଛେ ଯେ। ହେ। ମୋର୍ ବଡ଼ ମା ହେ ଘରେ ଶୁଇ ଦେଇଛେ ଢାବି ଢାବା କରି। ମାମା ହେଇଯାଉଛେ କହୁଛେ। ଆମର୍ ବୁଢ଼ୀକେ ଦେଖ କେତେ ଖୁସ୍ ଥି ଅଛେ ଯେ। ଆମେ ତ ଖୁସ୍ ଥି ଅଛୁଁ, କାଁ କରମି କାଁ? ତୋରଟା ବନେଇଛୁ କିନି, ତୋରଟା ବନାଲୁ କିନି? ମୋରଟା କାଁ ବନାମି, ବୁଢ଼ୀ ହେଲି ନା। ଦେଖୁନ୍, ଆଜ୍ ବୁଢ଼ୀ ସିନ୍ଦୁର ନି ମାଖି, ନି କହିଲେ ବି, ଯେତେ କହିଲେ ବି ନି ଶୁନେ। ଇଟା ମୋର୍ ବଡ଼ ମା ଏ, ଦେଖ, ମୋର୍ ମାର ନାନୀ। ହା କହିଦେଲୁ, ତୋର ପୁଅର ଆନିଭର୍ସରୀ ହେଲା। ଆମର୍ ବୁଲବୁଲର କଥା ଦେଖୁନ୍, ହାପି ବର୍ଥଡେ ମାୟୁଷ କହି ଦଉଛେ। ଭଲ୍ ନା, ଜାଗାଟା ସର୍ଟ ପଡୁଛେ। ଦେଖି। ନାଚ, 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 ଭଲ। ନାଚ। ମନୀଷା ଆଉ ଦୟା। ଏଖେନ୍ ମୋର୍ ହିରୋଇନ ଗୁଡ଼ା ଆଇଲେନ। ଦେଖୁନ୍, ଆଦି। ଲାଲ ପରୀ। ଲାଲ ପରୀ, ଲାଲ ଲିପଷ୍ଟିକ୍। ଲାଲ ଲିପଷ୍ଟିକ୍ ବାଲି। ସର୍ଟ ଭିଡିଓଟା ନେବେ ତ, ବନାବାର ଲାଗି। ଆସ, ଏ ବୟା। ତୋର ବୋଉକେ, ହଁ, ଖାବା, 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 ଓକେ, ହଁ। ତୋର କେତେ? ଜୁଠା ଦେବି ନି ତୋର ବୋଉ? ନା, ନା, ଖାବେ। ଏ ଗୀତ ଦେଖ। କେ? ନା, ନା। ଆମରଟା ଚଲବେ, ଓରାଟା ନାଇଁ ଚଲବେ। ତୋର ଦେହ ବହେନ ପରା। ଦେଖ କେନ୍ତା କେକ୍ ଖାଉଛେ ବୁଢ଼ୀ। ଦେଖ ସାଡ଼େ, ଦେଖାଅ ସାଡ଼େ। ଇଟା ମୋର୍ ମାର୍ ବହେନ୍ ଏ, ସାନ୍ଟା, ଆର୍ ହେଟା ତାର୍ ନାନୀ ଏ। ଇ ବୁଢ଼ୀର୍ ଝି ମାନେ। ଦେ, ବୁଢ଼ୀକୁ ଦିଅ, ଦେଖ। ଦେଖ। ଦିଅ ବେ, ଆଉ ଟିକେ ଦିଅ ତାକେ। ବୁଢ଼ୀକେ ଦିଅ, ବୁଢ଼ୀକେ ଦିଅ, ଖାଇବାର୍ ଲାଗି କେନ୍ତା ହେଇଗଲାନ କେତେ। ଦିଅ ତ ଆମକୁ ଟୁକୁ। ଧର। ଧର। ନା, ନା, ମୁଇଁ ନାଇଁ ଖାଉଁ କେକ୍। କେକ୍ ଟୁକୁ ଲାଗା। କ୍ରିମ୍ ଟୁକୁ। ହାପି ଆନିଭର୍ସରୀ ଦାଦା। ହାପି ଆନିଭର୍ସରୀ ବୋଉ। ହାପି ଆନିଭର୍ସରୀ ମୁନୁ। ବଡ଼ ମା କେନା ଲାଗୁ? ତୋର ଭାଇ କା ହେଉଛେ କାଇଁ ଲୋ? କିଆ କେ ଲାଗାଲୁ? ଆମକୁ ଲଗାଛି ଜି। କେନ୍ତା ହଉଛନ୍? କିଏ? ହଁ। ଫୁଟି ଯାଉ। ତୁ ତ ଘରେ ନାଇଁ ଥାଇ ତ। ଦେଖୁନ୍, ପଲାଲା ବୁଢ଼ୀ ହେଇଛି। ହଁ, ମଖାଲେ କାଣା ହେବା? ଟିକେ ତ ମଖାବା। ହଁ। ଦେଖୁନ୍ ଫ୍ରେଣ୍ଡ, କେନ୍ତା ଏଖେନ୍ ସୁଟିଂ କରୁଛନ୍ ଇନଷ୍ଟାଗ୍ରାମ ଛାଡ଼ବାର୍ ଲାଗି। ଇଦି ଆମର୍ ବାବୁ କାନ୍ଦୁଛେନ, ତାକେ ଦେଖ କେନ୍ତା ମଖେଇ ଦେଇଛନ୍। କେ ମଖାଲେ ବାପା? ଅଲେ ବାପା। ଦେଖୁନ୍। ଏବେ ଜୁହାର କର। ଉଠାବା, ଆଉ ଥରେ କର, ଉଠାବେ। ଫ୍ରେଣ୍ଡ, କେନ୍ତା ଲଗେଇଦେଲେନ ପୁରା। ଇଦି ତାକର୍ ବହୁକେ ପୁରା। ଦେଖୁନ୍, ବୁଢ଼ୀ କେନ୍ତା ମାଗି କରି ଜୁହାର ମାଗୁଛେ। ଦେଖୁନ୍, ବୁଢ଼ୀ କଥା ନି ଶୁନବା। ଖାଲି ମଖାବା ଲାଗି ମୁଇଁ ମାଖମି, ଜାଡ଼େ ନି ମାଖେ ରେ ପିଲା ମୁଇଁ, ଯା। ସେଠି ତମନ୍ନା, ନିମିଷା। ଇ ବୁଢ଼ୀର ତ କେନ୍ତା ହେଇଯାଉଛେ ଖାଲି। ଏ କୁହ, ଏଇଟା ମୋର୍ ସାନ ନନ୍ଦ ଏ, ଭଲସେ ଲଗଉଛେ କୁହ। ମନୀଷା ନନ୍ଦ, ଏଇଟା ମୋର୍ ନାତେନ୍।